ହାଇ ସମସ୍ତଙ୍କୁ। ମୋର ଆଜକାର ଭିଡିଓଟା ହଉଛି ଗେଣ୍ଡା ତରକାରୀକୁ ନେଇକରି। ଦେଖ, ଗେଣ୍ଡା ତରକାରୀ। ଆଜି କିଛି ଭିଡିଓ ରୋଷେଇକୁ ନେଇକରି, ରୋଷେଇର ଟିପ୍ସ କିଛି ଦେବି। ତ ଗାଁକୁ ଯାଇଥିଲି ନା, ତ ଗେଣ୍ଡା ନେଇକରି ଆସିଛେ। ତ ଏଇଟା ତରକାରୀ କରବା, କେମିତି ତରକାରୀ କରବା ସେଇଟା ମୁଇଁ ଜଣେଇଦେବି, ହେଲା। ତ ଭିଡିଓ ଦେଖ, ଆଉ ଯିଏ ବି ଦେଖୁଛ ମୋର ଚ୍ୟାନେଲକୁ ସବସ୍କ୍ରାଇବ୍ ନାଇଁ କରି ତ ସବସ୍କ୍ରାଇବ୍ କରିଦିଅ, ଆଉ ଭିଡିଓଟା ଭଲ ଲାଗଲେ ଲାଇକ୍ କରିଦେବ, ସେୟାର କରିଦେବ, କମେଣ୍ଟ କରିଦେବ କେମିତି ଲାଗଲା। ଭଲ ଲାଗଲା ତ ଭଲ ଲେଖବ, ଖରାପ ଲାଗଲା ତ ଖରାପ ଲେଖବ, ସେ ଯାହା ବି ହଉ କମେଣ୍ଟ କରବ, ହଏ। ମୋର ୟୁଟ୍ୟୁବ୍ ଚ୍ୟାନେଲ୍କେ ୱେଲକମ୍। ଆର୍ ଏଗା ହଉଛି ଗେଣ୍ଡା, ଏଗାକେ ମୁଇଁ ବଡ଼କେଇ କରି, ଏଗାକେ ମୁଇଁ ବଡ଼କେଇଲି, ଗରମ ବଡ଼କେଇ କରି ମୁଇଁ ଉହ୍ଲେଇଛୁଁ, ଆର୍ ଉହ୍ଲେଇ କରି ଏଗା ଥଣ୍ଡା କରତେ ଛାଡ଼ି ଦେଇଥିଲି। ଥଣ୍ଡା କରି ସାରିକରି ମୁଇଁ ଏଗାକେ ତାର୍ ଭିତରେ ଯୋଉ ମାଂସଟା ଅଛି, ସେଇ ମାଂସଟାକେ ମୁଇଁ, ଯୋଉ ମାଂସ, ଗେଣ୍ଡା ଭିତର ଯୋଉ ମାଂସ ଅଛି, ସେଗୁଡ଼ାକୁ ମୁଇଁ ବାହାରେବି ଆର୍ ଗିନାରେ ରଖବି, ତାପରେ ଆମେ ତରକାରୀ କରବା, ହେଲା। ତ ୟାକେ ବାହାରେବି କେମିତି ମୁଇଁ ନିଜେ ବି ନାଇଁ ଜାଣି, ରହ ମୁଇଁ ପିନ୍ରେ ଟ୍ରାଏ କରବି। ଏ ଦେଖ, ପିନ୍ରେ ଟ୍ରାଏ କରୁଛି, କୁଆଡ଼େ ଗଲା? ଏଇ ଦେଖ, ଏଟା ବାହାରିଲା, ଏଟା ଅଧା ବାହାରିଲା। ୟା, ମତେ ବାହାରେବାର ସେମିତି କିଛି କଣ୍ଟା ନାହିଁ ନା, ସେଟା ମୁଇଁ ପିନ୍ରେ ବାହାରଉଛେ। ବାକି ୟାର ଛୁଆ ହେଇଛନ୍ ଭିତରେ, ୟାକୁ ଭଲ୍ କରି ଯଦି ବଡ଼କେଇବ, ତାର ଭିତରେ ଯେତ୍କି ମାଂସ ଅଛି ସବୁ ବାହାରି ଯିବ। କ୍ୟାମେରା କରତେ ନାଇଁ ପାରୁଛି, ଭଲ୍ କରି କ୍ୟାମେରା କରଲେ ଯାଇକରି। ଏଟାକେ ପିନ୍ରେ ବାହାରେଇବା ଭଲ୍ କରି ଧୀରେ ଧୀରେ କରି। କଣ୍ଟା ତ ନାଇଁନି। ଇଏ ଫାଟି ଯାଉଛି, ମାନେ ଖଣ୍ଡିଆ ହେଇଯାଉଛନ୍। ଗଲା କରେଣ୍ଟ। ହେଇ ବାହାରିଲା ୟାର। ଭିତରେ ଯୋଉଟା ଥିଲା ଏମିତି କରିଦେଲି, ବାହାରିଲା। ଏଇ ଦେଖ, ୟା, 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 ୟା। ଏଇ ଦେଖ କେତେ ସୁନ୍ଦର ବାହାରିଲା। ଗେଣ୍ଡା ତରକାରୀ କିଏ ଖାଇଛ ନା ନାଇଁ ଆଗରୁ କହିବ। କାକେ ଭଲ ଲାଗେ ଗେଣ୍ଡା ତରକାରୀ କହିବ। ଏଟା ଗେଣ୍ଡା ନାଇଁ କହୁନ୍ ଆକ୍ଚୁଆଲି, ଗେଣ୍ଡାଟାକୁ ତ ବଡ଼ କହୁନ୍, ବଡ଼ଟାକେ ଗେଣ୍ଡା କହୁନ୍, ଏଟାକେ କି କେଜାଣି କହୁନ୍ ଓଡ଼ିଆରେ ମୁଇଁ ନାଇଁ ଜାଣି। ଓହୋ, ଇଏ ଭାଙ୍ଗି ଯାଉଛି, ଖଣ୍ଡିଆ ହେଇଯାଉଛି। କେତେ ସୁନ୍ଦର ବାହାରିଲା। ବାକି ତାର ଛୁଆ ବି ଅଛନ୍, ଏଟାକେ ଧୋଇତେ ହେବ ବଢ଼ିଆ କରି। ମତେ ଗେଣ୍ଡା ତରକାରୀ ବହୁତ ପସନ୍ଦ। ଦେଖ, ମୁଇଁ ଏମିତି ବାହାରୁଛେ। ଯାକେ ବି ଯଦି ପସନ୍ଦ ତ ଗେଣ୍ଡା ତରକାରୀ କରବ ହେଲେ କିଣବ, ଆର୍ ଏମିତି ବଡ଼କେଇବ ଗରମ ପାଣିରେ। ଆର୍ ଏଇଟା ତାର ଉପରେ ଥାଏ, ମୁଇଁ ବେଶୀ କରି ଗରମ କରିଦେଇଥିଲି, ସେ କରି ଅଧିକା ଏଗା ଖୁଲି ଯାଇଥିଲା ଆପଣେ ନା, ଆପଣେ ଆପଣେ ଖୁଲି ଯାଇଥିଲା। ତାପରେ ଏଇନା ଦେଖ କେତେ ସୁନ୍ଦର ବାହାରୁଛି, ବାଓ ବାଓ। ମୁଇଁ ଏଟାକେ ଖୁଲି ସାରେକା, ତାପରେ ଆଉଥରେ ଭିଡିଓରେ ଦେଖାବ, ହେଲା। ମୁଇଁ ବନ୍ଦ କରେକା ଭିଡିଓ। ହଁ ନା, ବାକି ଏମିତି ଖୋଲବ, ମୁଇଁ ତ କହିଦେଲି କେମିତି ଖୋଲବ। ହାଇ, ଦେଖ, ଏଇଗୁଡ଼ା ସବୁ, ମାନେ ଯେତ୍କି ଗେଣ୍ଡା ଥିଲେ, ସବୁ ଗାକେ ମୁଇଁ ମାନେ ବାହାରେଇ ଦେଲି, ତାଙ୍କର ମାଂସ ଗାକୁ ମୁଇଁ ବାହାରେଇ ଦେଲି। ଏଇଗୁଡ଼ା ଏଇନା ଧୋଇବା, ଏଇଟା ଧୋଇବା। ଏଠି ତାଙ୍କର ଛୁଆ ଗୁଡ଼ା ଅଛନ୍ତି, ସେଗୁଡ଼ାକୁ ବାହାର କରିଦେବା। ଦେଖ କେମିତି, ଏଗୁଡ଼ାକ ଖାଇତେ ଭଲ ନାଇଁ ଲାଗେ, ତ ସେଗୁଡ଼ାକୁ ଧୋଇବା। ଠିକ୍ ଅଛି। ତ ଭଲ୍ କରି ଧୋଇତେ ହେବ। ଛୁଆ, ଏଗୁଡ଼ା ଗେଣ୍ଡା ଛୁଆଟା। ଦେଖ। ଏଗୁଡ଼ା ଟିକେ ବାହାରେ କରି ସଫା କରିଦେଇକରି ହେଇଯିବ। ଏମିତି ସଫା କରିଦେବ। ତୁମେମାନେ ଯଦି ବନେଇବ କେହି, ଦେଖ। ଆର୍ ଥରେ ସେଟାକେ ଧୋଇତେ ହବ, ସେଟାକେ ଆଉଥରେ। ସବୁ କଥା ନାଇଁ, ଯେ ଗେଣ୍ଡା ବଡ଼ ବଡ଼ ନାଇଁ ନା, ସେଗୁଡ଼ା ପେଟରେ ଛୁଆ ଧରିଥିଲେ, ତାକୁ ଭଲ ଲାଗେ। ସେଗୁଡ଼ା ଯଦି ସଫା କରିଦେଲେ, ତାହେଲେ ଖାଇତେ ଭଲ ଲାଗେ। ବଡ଼ କରୁଛେ। ଆଉ ଇଏ ସଫା କରି ସାରିକି ତାପରେ ଆଉଥରେ କରିବା। ବାଏ। କଢ଼ାଇଟେ ଗରମ କରିଦେବା। କଢ଼ା ଗରମ ହେଇଗଲା। କଢ଼ା ଗରମ ତ ହେଇନାହିଁ, ବାକିରେ ଏଠି ଯେତିକି ପାଣି ଥିଲା ସବୁ ଶୁଖିଗଲା। ତାପରେ ଏଇନା ଆମେ ତେଲ ପକେଇବା, ହେଲା। ତେଲ ପକେଇବା, ସୋରିଷ ତେଲ ତରକାରୀ ହିସାବରେ ଯେତିକି ଦରକାର। ତେଲ ଗରମ ହଉକା, ଆମେ ପିଆଜ ଯେ ନାଇଁ, ପିଆଜ ନାଇଁନି, ପିଆଜ ତୁମେ ମାନେ କାଟି କରି ପକେଇବ। ବାକିରେ ମୋର୍ ପାଖରେ ପିଆଜ ନାଇଁନି, ତ ମୁଇଁ ଏଠି ବିଲାତି କାଟିକରି ଏଠି ପକେଇବି, ହେଲା। ତେଲ ଗରମ ହେଇଗଲା, ଦେଖ ଧୂଆଁ ବାହାରିଲାଣି, ତେଲ ଗରମ ହେଇଗଲାଣି। ମୁଇଁ ଫାଷ୍ଟ କି ପକେଇବି, ସେ ଯାହା ବି ହଉ, ମୁଇଁ ଆଗରେ ଗେଣ୍ଡା, ତାପରେ ବିଲାତି ବି ପକେଇଦେବି। ତା ସାଙ୍ଗରେ ମିକ୍ସ କରିଦେବି। ଆମର ତରକାରୀ ହେଲା ସେମିତି। ଏଟା ଭାଜି ହେଉଥାଉ, ସେ ଗେଣ୍ଡା ଖଡ଼ପାକେ ଟିକେ କୁଢ଼େଇ କରି ରଖିଦେବା। ଏଟା ଲେଟକିଲାନି, ଘାଣ୍ଟି ଘାଣ୍ଟି ଦେବା। ଏଟା ଟିକେ ଲୁଣ ପକେଇଦେବା, ହେଲା। ଲୁଣ ଏତିକି ପକେଇବ। ସୁଆଦ ହିସାବରେ ଲୁଣ ପକେଇଦେବା। ସେଟା ବେଶୀ ତ ନାଇଁ ହେଇଯିବ ନା ଲୁଣ। ହଳଦୀ ଟିକେ ପକେଇବା, ସେତ୍କି ନି ଥାଉ ହଳଦୀ, ବେଶୀ ନାଇଁ ପକେଇବା। ଜିରା ଟିକେ ପକେଇଛେଁ, ଆର୍ କିଛି ପକେଇଦେମି। ହଉ, ଗେଣ୍ଡା ଭାଜା ଏନ୍ତିନି, ବେଶୀ ମସଲା ଦେଲେ ଭଲ୍ ନାଇଁ ଲାଗ୍ବ। ଯଦି ମସଲା ଦେଇକରି ବି ତରକାରୀ କରବ ତ ସେମିତି ନାଇଁ, ଆଗରେ ମସଲା କଷିଦେବ, ଯେମିତି ମସଲା କଷବାର କଥା ମସଲା କଷିଦେବ, ଆର୍ ତାପରେ ଗେଣ୍ଡା ଦେଇଦେବ, ବିଲାତି ବି ଦେଇଦେବ ଆଗରେ, ତାପରେ ଗେଣ୍ଡା ଦେଇଦେବ, ତରକାରୀ ହେଇଯିବ। ଝୋଳ କରିକିରି ଓହ୍ଲେଇଦେବ। ଟିକେ ପାଣି ଦେଇଦେବା, ପାଣି ଟିକେ ଦେଇଦିଅନ୍ତ। ଯିଏ ଭିଡ଼ିଓ ଦେଖୁଛ, ଭଲ ଲାଗିଲେ ଲାଇକ୍ କରିଦେବ, ସବସ୍କ୍ରାଇବ୍ କରିଦେବ। ହଁ, ଆଉ କେମିତି ଲାଗଲା ଭିଡ଼ିଓଟା କମେଣ୍ଟ କରବ। ଆଉ ନିଜେ ବି ଯଦି ଗେଣ୍ଡା ତରକାରୀ ଭଲ ପାଅ ଖାଇତେ, ତାହେଲେ ତରକାରୀ କରବ, ଖୁଆଇବ। ହଏ। ଟିକେ ବଳକୁ, ହେଲା। ଟିକେ ରକମ୍ ପାଣି ଦେଇକରି ସିଝୁ ଟିକେ। ପାଣି ଟିକେ ସରିଗଲା, ସିଝି କରି। ଆର୍ ଟିକେ ସିଝେଇବା ଭଲ୍ କରି। ଅବଶ୍ୟ ଗେଣ୍ଡାଗା ହେଇଯାଇଛନ୍, କେନ୍ ନା ଦେଖ, ସେତେବେଳେ ପାଣିରେ ସିଝେଇଥିଲି ନା, ତ ଗେଣ୍ଡାଗା ଅଲରେଡ଼ି ସିଝି ସାରିଛନ୍। ଖାଲି ତରକାରୀଟା ଟିକେ ରକମ୍ ଭାଜି ଦେଇକରି ଥୋଇଦେଲେ ହେଇଗଲା, ଏତେ ଲେଟ୍ ଲାଗବ ନାହିଁ। ତ ସାଙ୍ଗେ ସାଙ୍ଗେ ହେଇଯିବ। ଆର୍ ଟିକେ ଏଇଗୁଡ଼ା ସିଝି ଯାଉକା, ମୁଇଁ ଓହ୍ଲେଇ ଦେବି। ପୁରା ଶୁଖଲା ଓହ୍ଲେଇବା ନାହିଁ, ଟିକେ ପାଣି ଦେଇଦେବା, ଟିକେ ଟିକେ ଝୋଳ ଥିବ, ଓହ୍ଲେଇବା। ବଢ଼ିଆ ଲାଗବା। ଏଟା ଟିକେ ସିଝିଯାଉ, ମାନେ ଟିକେ ପାଣିଟା ଟିକେ କମିଯାଉ ସିଝିକିରି, ତାପରେ ମୁଇଁ ଓହ୍ଲେଇ ଦେବି। ତାପରେ ଏଇଟା ପଖାଳ ଭାତ ସାଙ୍ଗରେ ଖାଇତେ ହେବ, ତୁମେ ବି ବନେଇବ, ହେଲା। ଏଟା ଟିକେ ସିଝିଗଲେ ମୁଇଁ ଓହ୍ଲେଇବି, ଆର୍ ପଖାଳ ଭାତ ସାଙ୍ଗରେ ଖାଇମୁ। ଏଇଟା ନା ରାତି ସମୟଟା, ବୁଝିଲ ନା? ଏଇଟା ରାତି ସମୟଟା, ଆର୍ ଆମେ ରାତିରେ ବି ପଖାଳ ଭାତ ଖାଉଛୁଁ, କେନେ ନା ଏଇନା ଗରମ ଦିନ, ଏତେ ଗରମ ଦଉଛି, ପଖାଳ ଭାତ ଖାଇତେ ବଢ଼ିଆ ଲାଗବ। ତ ଆମେ ଖାଇମୁ। ଭିଡ଼ିଓଟା କେମିତି ଲାଗଲା କହିବ। ମୁଇଁ ରଖୁଛି, ବାଏ। ଲାଇକ୍ କରବ, ସେୟାର କରବ, ସବସ୍କ୍ରାଇବ୍ କରବ, କେମିତି ଲାଗଲା କମେଣ୍ଟ କରବ, ହଏ। ବାଏ।